ହାଏ ଫ୍ରେଣ୍ଡ, ଚାଲ ଦେଖମା ଆଜିର ନୂଆ ବ୍ଲଗ ଗୁଟେ, ପୋଇ ଜୁତିଆ ବ୍ଲଗ। ଆରତି କରୁଛୁଁ ଆଉ ଆଗକେ ଦେଖବ କେନ୍ତା କେନ୍ତା ହେଲା। ଦେଖ, ଇଟା ଧୁବ୍ ଘାସ ଗନୁଥିଲି ମୁଇଁ, ଗନସନ୍ ନା 108ଟା ଲେଖା ବେଲେ ହେଟା ଗନୁଥିଲି, ଆଉ ଗନି ଗନି ରଖିଦେଇଥିଲି। ଆଉ ଏଛେନ୍ ଗନି ସାରି କରି ବାଛୁଛେଁ, ଇଟା ବାନ୍ଧୁଛେଁ। ଦନା, ଫଲମୂଲ, ନଡ଼ିଆ। ଦେଖ, ଇଆଡ଼େ କହି ନାଇଁ ପାରଲି, ଆଜ୍ ଉପାସରେ ଅଛେଁ ନା, ହେଥିଲାଗି ଟିକେ ଇଟା ଗାମଛା ମାନେ ଦେବାର୍ ଲାଗିରେ ଆଠ୍ ଜଣକୁ ଚଢ଼ାମି ବେଲେ ହେଥିଲାଗି ଗାମଛା ଦେଇ ଆନି ଆଇଛନ୍। ଆଉ ଇଟା ମେକା, ଗଙ୍ଗା ଜଲ, ଆଉ ଇଟା ହେନ୍ତା ଇଟା ଫଲମୂଲ ମାନେ ବାନ୍ଧୁଛେଁ। ଇଟା ଦେଖ, ଭୋକ୍ ଲାଗଲାନ କହୁଛେଁ, ଭୋକ୍ ଲାଗଲାନ ହେଲେ ବେଲେ ଗାଧେଇ ଯାଉଛେଁ। ଗାଧି ସମିଆ ହେଲାନ, ଇଟା 4-5 ବଜଲାନ। କାଠିଟା ଆଜିର ନିୟମେ ବ୍ରଶ କଲେ ହେଲେ କାଠି କରବାରଟା। ଗାଧି କରି ପଲେଇ ଆଇଲିନ। ଦେଖ, ସଜଉଛେଁ ମୋର୍ ଥାଲିକେ, ପରାତକେ। ମୋର୍ ପରାତ୍ ସଜଉଛେଁ। ଯେନ୍ ଯେନ୍ଟା ଲଗବାର୍ କଥା ଦେଖ, ମାୟା ଅଛେ, କଦେଲ୍ ଅଛେ, ଆଉ ଇଆଡ଼େ ଲିଆ ଅଛେ, ଲିଆ ଜୁଗାର୍, ଆଉ ଫିର୍ ଖିରି ଘୋଲେ ଅଛେ, ଖିରି ଭେଲ୍ କାଣା, ହଁ, ହେଟା ନ କହେସନ୍, ସୁଜି ଖିରି। ଏଥି ଫୁଲ୍ ଆଉ ଅରୁଆ ଚାଉଲ୍ ରଖିଛେଁ, ବାସ୍କେଟ୍ ଗୁଟେ ଥି। ଇଆଡ଼େ ସିଆଡ଼େ ହେଇଯାଏସି, ଖୁଜି ଲାଗ୍ସି ବେଲେ ହେଥିଲାଗି ବାସ୍କେଟ୍ ଗୁଟେ ଥି ରଖିଦେଇଛେଁ। ଆଉ ଇଟା ମୋର୍ ଲାଗି ନାଇଁ ଗନିଥିଲି ବେଲେ ସାତଟା ଇଟା ଫିର୍ ଗନୁଛେଁ ଗାଧି ଆସିକରି। ନିଜର୍ ଲାଗି ଫିର୍ କରସନ୍ ନା ସାତଟା, ସେ ବଡ଼ ଜୁତିଆ ପିନ୍ଧବାର୍ ଲାଗି ବେଲେ ହେଥିର୍ ଲାଗି ନ। ଜୁହାର ମା କରମ୍ ସାନି, ଏନ୍ତା ହିଁ ଛୁଆ ପିଲା ମାନକୁ ଆଶୀର୍ବାଦ କରୁଥ, ଆମକୁ ମାନକୁ ସମକୁ, ଆମେ ହେଲେ ତୁମର୍ ଛୁଆ ଆଉଁ। ପ୍ରୀତି ନିନି ଦେଖ, ମୁଇଁ ମେହେନ୍ଦି ମାଖିଥିଲି, ତାପନେ ମାଖିଛେ ଯେ ଭଲ୍ ନାଇଁ ମାଖି ହେଲେ ହସି ଦଉଛେ। ଆଜ୍ ଲୋକ୍ ଲାଗି ଟାଇମ୍ ନାଇଁ ମିଲେ, କାଣା ଛୁଆ ମାନକୁ ହେଲେ ମଖାବ। ହେନ୍ତେ ତ ଘରେ କିହେ ନାଇଁ, ନାଇଁ କରବାର୍ ଲୋକ୍ କିହେ କିଛି ନାଇଁ। ପ୍ରୀତିର୍ ବାପା ଅଲଗା ଦିନ କରି ଲାଗସନ୍ ପାଲକେ, ଆଉ ଆଜ୍ କିଛି ନାଇଁ କରି ଲାଗଲେ। ଆଉ ସକାଲ ବେଲେ ତନ୍ବି ନିନିକେ ହେଲେ ଟିକେ ଭଲ୍ ନାଇଁ ଲାଗୁଥିଲା ବେଲେ ହେଥିର୍ ଲାଗି ନ ସକାଲ ବେଲେ ତ କିଛି ନାଇଁ କରି, ବେଲୁ ବେଲେ କରିଛେଁ ଯାହା କରବାରଟା। ଏତ୍କି ଉପାସରେ ଫିର୍ ଏକଲା ନ ଘରର୍ କାମ୍ ମାନେ କର, ସବୁ ଛୁଆ ମାନକୁ ଦେଖିକରି ସବୁ ମେଣ୍ଟେନାନ୍ସ କର ବେଲେ ବହୁତ ପୁରା ବହୁତ କଡ଼ା ଏ। ଉପାସ ରହିଲେ ଆଉ ଝନେ ନିହାତି ଥିବାର୍ କଥା। ଦେଖ, ସବୁ ରଖଲି ନ ଥାଲି ଥୁଲା, ଗୁଟେ ଜୁଗାର୍ ନାଇଁ ନିଏ କହୁଛେଁ, ତିନିଟା ଥି ତ ଜାଗା ପେକ୍ ହେଇଗଲା। ଆଉ ଆଜକା ମୋର୍ ଭିଡିଓରେ ଫାର୍ଷ୍ଟ ଟାଇମ୍ ଦେଖବ ଯେ ମୁଇଁ ବେନି ଦେଖ, ଶାଗର୍ ବେନି ହେଇଛେଁ। ଇଟା ବାହାରି ଗଲୁନ, ବାହାରି ଗଲୁନ ବୋଲେ ପ୍ରୀତିର୍ ବାପା ଇଟା ଭିଡିଓ ଟିକେ କରୁଁ କହେଲେ କରିଛନ୍। ମୁଇଁ ତ ପଲଉଥିଲି, ଟିକେ ଭଲ୍ ନାଇଁ ଲାଗୁଥିଲା ନା, ଯେନ୍ତେ ହେଲେ ଉପାସ ଥି ଆଉ କେନ୍ ସିଆଡ଼େ ଧ୍ୟାନ୍ ନାଇଁ ଦିଅ। ତଥାପି ଟିକେ ମେକଅପ୍ ମୁକପା ହେଇଗଲି, ଆଉ ହେଥି ଭରି ଦେଇକି ସାଙ୍ଗେ ଭରି କରି ଯିବୁ ବୋଲଛେ। ଆଉ ତନ୍ବି ନିନିକେ ହେଲେ ନାଇଁ ମେକଅପ୍ କରି। ଦେଖ, ଆମ ନୁ ଆଘଲି ପଲେଇ ଥିଲେ ନ। କେତେ ଆଉ କରୁଥିଲୁ, ପୁରା 20-25ଟା କରୁଥିଲୁ। 20-25ଟାରୁ କମ୍, ଏସୁରକା ଟିକେ କମ୍ କରିଛନ୍, ଜହ ଲୋକ୍ ନାଇଁ କରି। ଧୁରିଆନୁ ବଇଛନ୍ ପ୍ରୀତିର୍ ବାପା ଆଉ ଜୁମ୍ କରୁଛନ୍। କୁସେର୍ ଦେଇଛୁଁ, ଲେକିନ୍ କୁସେର୍ଟା ଟିକେ ସାନ୍ ସାନ୍ ଅଛେ ବେଲେ ନାଇଁ ଦିସ୍ବାର୍। ଆଉ କର୍ମା ଡାଲ୍ ହେଲେ ସାନ୍ଟା ଆନିଛନ୍, ଯେନ୍ ଯେନ୍ଟା ଦରକାର୍ କଥା ସବୁ ସାନ୍ ସାନ୍ଟା ଆନିଛନ୍। ଆଉ ସାନ୍ ସାନ୍ଟା ଠିକ୍ ହେଲେ ଆନ୍ଲେ, ଯଦି ବି କୁସେର୍ଟା ବଡ଼ଟା ଥିତା ବେଲେ ସେଥି ବାନ୍ଧି ପାରତେ ଆଉ ରଖି ପାରତେ ବେଲେ ଠିକ୍ ସାନ୍ ସାନ୍ଟା ଫେର୍ ଆନିଛନ୍। ତୁମର୍ ଆଡ଼େ କେନ୍ତା କରସନ୍, କମେଣ୍ଟରେ ଜଣାବ। ମୁଇଁ ଉନ୍ନା ନାଇଁ ଦେସି ହେତେ ଯେ, ମୋର୍ ଉନ୍ନା ସବୁବେଲେ ପଡ଼ି ଯାଉଥିଲା। ଇଟା ମୋର୍ ମା ଘର୍ ନା ବେଲେ ଉନ୍ନା ଦେବାର୍ ଅଭ୍ୟାସ୍ ନାଇଁନ ହେତେ। ଶାଶ୍ ଘରେ କେନ ଉନ୍ନା ଦେଇକରି ଥିବ, ହେଲେ ମା ଘରେ କେନ ଉନ୍ନା ଦେଇକରି ଥିବ ବେଲେ ହେଥିର୍ ଲାଗି ନ ନାଇଁ ଦେବାର୍। ଯେ ପୂଜା ପାଠ୍ ଥି ଦେସି। ଏସନ୍ ପୂଜା କଲା ବେଲେ ମାନେ କାଏଁ କାଏଁ ହେନ୍ତା ପୂଜା ଦରକାର୍ ବେଲେ ଦେସି। ଇ ଜାଗା ମାନେ ପୁରା ଭରି ଯାଏସନ୍, ହେତ୍କି ଟେ ଆଏସନ୍। ଫାଲେ 10 ଜନ୍ ନ କରିଥିଲୁଁ, 10 ଜନ୍ କି 11 ଜନ୍ କରିଥିଲୁଁ, ଜହ ନାଇଁ କରି। ତୁମର୍ ଆଡ଼େ କରସନ୍ କି ନି କମେଣ୍ଟ କରବ। କେନ୍ କେନ୍ ଗାଁ ନୁ ଇ ଭିଡିଓ ଦେଖୁଛ, ଫିର୍ କମେଣ୍ଟ କରବ ତୁମର୍ ଗାଁ ନା, ଆଉ କରସ କି ନି ଯେ। ପଣ୍ଡିତ ଆସ୍ଲେ, ପଣ୍ଡିତକେ ଟାକିଥିଲୁଁ ଆମେ। ମୋର୍ ଓନ୍ନା ଦେଖ କେନ୍ ରହିଛେ। ପୂଜା କଲା ବେଲେ ଥିସି। ତନ୍‌ବୀ ନି ଚପଲ୍ କେ ନେଇ ଦେଇଥିଲା ବେଲେ ଥୁ ହେନ ବଏଲି ବେଲେ ହେଟା ଥୁଇଲା, ଲାଜେ ପଲେଇ ଯାଉଥିଲା। ଫେର୍ ଡାକ୍ଲି ଏଦେ, ଡାକ୍ଲି ଆଉ ଆଏଲା, ଆଉ ତୁଇ ତ ପିଟୁଛୁ ଆଉ ବଏଲା। ତନ୍‌ବୀ ନିନିର୍ ବହୁତ୍ ସୋର୍, କାଏଁ ହେଲା ବେଟା? ଲାଜେ ହେଇଗଲା, ମନ ଉଲେଇ ଗଲା ନା ସେ ଫାଲେ। ଦେଖ। ପ୍ରୀତିର୍ ବାପା ଆକ୍ଚୁଆଲି ଭିଡିଓ ବନାସନ୍, ଲେକିନ୍ ଭିଡିଓ ବନାବାରେ ବହୁତ୍ ଲାଜେ ହେସନ୍। ପାସ୍କେ ଆସିକରି ବନ ବଏଲି ବେଲେ ସେମାନେ କାହିଁ ଧୁରିଆ ନ ଥାଇକରି ବନେଇଛନ୍। ହେନ୍ତେ ତ କିହେ ଫେର୍ ହେତେ ନାଇଁନ ଯେ, ଅଲଗା ବଛର୍ ଥିସନ୍, ଏସୁର୍ ହେତେ ନାଇଁନ। ଏସୁର୍ ଗୁଡ଼ାଦୁ ଯେନ୍ ବୁଢ଼ୀ ବୁଢ଼ା ମାନେ ଅଛନ୍, ରୋଡ୍ ଦି ଅଛନ୍, ବଇଛନ୍ ଯେ ପାସେ ନାଇଁନ। ବେଲେ ପ୍ରୀତିର୍ ବାପା ଗଲେ ହେଥିର୍ ଲାଗି ନାଇଁନ। ଇଟା ଫଲ୍ ମୂଲ୍ ପ୍ରୀତି ନିନିକେ ଅନେଇ ବୋଲୁଛନ୍। କାଏଁ ଯେ ଇଠାନେ ଗ୍ୟାପ୍ ହେଇଗଲା ନା, ସେ ଝନକର୍ ନୁ ଇ ଝନକର୍ ଯାକି। ତା ପାଏନ୍ ରଖୁଛନ୍ ଜିଆ ଖେଲାବାର୍ ଲାଗି, ବେଲେ ଜିଆ ଖେଲାସନ୍ କି ନି ତମର୍ ଆଡ଼େ କମେଣ୍ଟ କରବ। ଆଉ ତମେ ମାନେ କେନ୍ତା କେନ୍ତା ପୁଅ ଜୁଁତିଆ କର୍ଲ? ଅଧା ମାନେ ଅଲଗା ଖାଲି ଜୁଁତିଆ କହେସନ୍, ଆଉ ଅଧା ମାନେ ଖାଲି ପୁଅ ଜୁଁତିଆ ହେଲେ, ଆମେ ତ ପୁଅ ଜୁଁତିଆ କହେସୁଁ, ତମେ ମାନେ କାଣା କହେସ? ଏଟା ପୂଜାରୀ। ବହୁତ୍ ବଢ଼ିଆ ପଢ଼େଇ କରି ଶୁନେଇ ଦେବେ ଗାଇ କରି, ଆଉ ଏକେ ଘାଏକେ ସାରି ଦେସନ୍ ଇମାନେ, ବହୁତ୍ ଭଲ୍ ଗାଏସନ୍, ପଢ଼ାସନ୍, ମନ୍ତ୍ର ମାନେ ଶୁନାସନ୍ ଆମକୁ, ଯେନ୍ ଯେନ୍ଟା ଛିବାର୍ କଥା, ଜାଣା କଥା ସବୁ। ଆମର୍ ଇନ ଯେତ୍କି ଥର ଆମେ ଯେ କଲୁନ, ତାକୁ ନ ଡାକସୁଁ, ଆଉ ବହୁତ୍ ଭଲ୍ ଲାଗ୍ସି। ଆମର୍ ପାସେ ଶନି ମନ୍ଦିର୍ ଅଛେ, ଶନି ମନ୍ଦିର୍ ଏଟା ବାହ୍ମଣ। ଦେଖ, ମୁଇଁ ନଡ଼ିଆ ଫଟଉଛେଁ, ଥରେ ଥି ଫାଟ୍ବା କି କେନ୍ତା ଦେଖୁଁ। ଏଇସା, ଥରେ ଥି ନ, ଦୁଇ ନମ୍ବର ଥରେ ଛିଛିରି ଗଲା ପୁରା, ମତେ ଚଢ଼େଇ ହେଲେ ନାଇଁ ଲାଗଲା। ପାଇଗଲେ ମା କରମ୍ ସାନି। ମୋର୍ ନ୍ୟୁ ଶାଢ଼ୀ କେନ୍ତା ଦିଶଛି କମେଣ୍ଟ କରବ। ଦଶରା ଥି ପିନ୍ଧବାର୍ କେ ଚାହୁଁଥିଲି ଯେ ଏତେ ଭଲ୍ ଟାଇମ୍ ଥି, ଏତେ ମା'ର ପୁରା ମୁଇଁ ସକାଲୁ ଉପାସ ରହିକରି ମା'ର ପୁରା ସେବା ହେଟା ନୁହେଁ କେଁ, ମା'କେ ଦର୍ଶନ ତାଙ୍କର୍ ଇ ଟାଇମ୍ର କରବାର୍ ଲାଗି ବୋଲିକରି ଚାହୁଁଛେଁ। ଆଉ ମୁଇଁ ଜୁହ୍ନାଟା ପିନ୍ଧିକରି ଯିମି କେଁ ନୂଆଟା ଥାଇକରି ବେଲେ ମୁଇଁ ହେଥିର୍ ଲାଗି ଦଶରା ବେଲେ ଦେଖାଯିବା ବୋଇଲି ଆଉ ଇଟାକେ ପିନ୍ଧି ଦେଇଛେଁ। ଭଲ୍ ଲାଗଲା। ମୁଇଁ ପେଚୁଆର୍ ଶାଢ଼ୀ ନାଇଁ ପିନ୍ଧିଥିଲି। ପୁରୁନା ହେଲାନ ଡିଜାଇନ୍ ଯେ କାଁ ହେଲା ମୁଇଁ ନାଇଁ ପିନ୍ଧିଥିଲି। ସମ୍ବଲପୁରୀ ମାନେ ପାଲକେ ପିନ୍ଧୁଥିଲି, ଇଟା ନାଇଁ ପିନ୍ଧୁଥିଲି। ସେ ତାକର୍ଟା ଦେଖ ସମ୍ବଲପୁରୀ, ମୋର୍ଟା ପେଚୁଆର୍ କେ, ଲେକିନ୍ ସମ୍ବଲପୁରୀ ଲେଖେ ନ ଦିଶଛେ। ଦେଖ। ଇଟା ରାତି ଭଏସ୍ ଦଉଛେଁ ମୁଇଁ। ସପୋର୍ଟ କରବ, ତୁମର୍ ମାନକର୍ ସପୋର୍ଟ ପାଏବାର୍ ଲାଗି ହିଁ ଆଗକେ ବଢ଼ମୁ ବୋଲିକରି ହିଁ, ତୁମେ ମାନେ ବଢ଼ାବ ବୋଲିକରି ହିଁ ଭିଡିଓ ମାନେ ବନଉଛୁଁ। ଆଉ ଟିକେ କମ୍ ଦେଖୁଛ ଏଥର ଲେଖେ ଲାଗୁଛେ। ଲାଇକ୍ କରବ, ସବସ୍କ୍ରାଇବ୍ କରବ, ନୂଆ ଅଛ ଆମର୍ ଚ୍ୟାନେଲ୍ ଥି ବେଲେ। ସମକୁ ସପୋର୍ଟ କରୁଛ, ଆମକୁ ସପୋର୍ଟ କଲେ କାଁ? ଆମେ ହେଲେ ତ ହେନ୍ତା ଜହ ଇଏ ହାଇଏଷ୍ଟ ପରିବାର ନୁ ଆଉ ନା, ଛୋଟିଆ ପରିବାର ଗଲେ ଆଉ ହେନ୍ତା ମିଡିୟମ୍ ପରିବାର ଆଉ, ଯେନ୍ତା କି ବେଶୀ ନାଇଁ, 4 ଦିନ 8 ଦିନ କାମ୍ ବୁତା ନାଇଁ ଗଲେ ଚଲି ପାରମୁ ହେତ୍କି ଆଉ। ଜହ, ସରି, ଖାଁସି ଧରିଦେଲା। 15 ଦିନର୍ ବସିକରି ଖାଏମୁ ବଏଲେ ନାଇଁ, ହେତ୍କି ଆମେ ହେଲେ ଆଉ। ଖାଲି ଏତେ ଯେ କିନି ଟିକେ ପିନ୍ଧା ଉଢ଼ା ଖାଏବାର୍ଟା କି କିହେ ନାଇଁ ଦେଖନ୍। ମୋର୍ ଇ କଥାଟା ସତ୍ ଏ କି ଅସତ୍ ଏ ଯେ କମେଣ୍ଟ ନିହାତି ଗୁଟେଟା ଜଣାବ। ଖାଏବାର୍ ପିଇବାର୍ କିହେ ନାଇଁ ଦେଖନ୍, ପିନ୍ଧନ୍ ଉଢ଼ାଟା ଦେଖସନ୍, ହେଟା କଥା ଏ ମେନ୍। ନାଇଁ ତ ପ୍ରୀତିର୍ ବାପା ଝନେ ଯାଏସନ୍ ଡ୍ୟୁଟି, ଆମେ ତିନି ମାଇ ଛୁଆ ବସିଥିସୁଁ, ବସିଥିସୁଁ ବୋଇଲେ ଘରେ ଥିସୁଁ, ହାଉସ୍ ୱାଇଫ୍ ହୁଁ। ହେଥିର୍ ଲାଗି ଇନ ଇଟା ଭାଏଲ୍ ତୁମର୍ ମାନଙ୍କର୍ ସପୋର୍ଟ, ପ୍ୟାର୍, ଆଶୀର୍ବାଦ ହେଲେ ଭାଏଲ୍ ଆଗକେ ବଢ଼ମୁ ବୋଲିକରି ଭିଡିଓ ବନଉଛୁଁ। ଆଉ ତୁମେ ମାନେ ଟିକେ ସପୋର୍ଟ କର। ତୁମର୍ ମାନଙ୍କର୍ ସପୋର୍ଟ ହେଲେ ଆଗକେ ବଢ଼ମୁ। ଇଟା ଆଲତି ଦେଖ, ଧୁରିଆନୁ ଟିକେ ଛିଅ ବୋଲୁଛେ, ଛି ଦଉଛନ୍ ଛୁଆମାନେ ଯେ। ସପୋର୍ଟ କରବ ପ୍ଲିଜ୍। ତମର୍ ମାନଙ୍କର୍ ସପୋର୍ଟ ଆମକୁ ଦରକାର୍। ସଭେ ଆଗକେ ବଢ଼ି ପାରୁଛନ୍ ତୁମର୍ ମାନଙ୍କର୍ ଲାଗି। ଆଉ ତୁମେ ଆମକୁ ନାଇଁ ବଢ଼ ବେଲେ ଆମକୁ ବିଶ୍ୱାସ ଲାଗ୍ବା ଯେ ତୁମର୍ ମାନଙ୍କର୍ ଲାଗି ଆଉ ଅଲଗା ଲୋକ୍ ବଢ଼ିଛନ୍ ବୋଲିକରି? ଆମକୁ ହେଲେ ସେ ବିଶ୍ୱାସଟା ଦିଲାଅ। ପ୍ରୀତି ନିନି ଦେଖ, ସମକୁ ଆଲତି ଦଉଛି। ବହୁତ ସୌଭାଗ୍ୟର କଥା ଏ ଆଲତି ଦେବାରଟା ସମକୁ। ପ୍ରୀତି ନିନି ମୁଇଁ ଦେମି କହେଲା, ସମକୁ ଦଉଛେ। ମୁଇଁ ପଣ୍ଡିତକେ ଟିକେ ଜୁହାର କରିଦେସି କହେଲି, ପଣ୍ଡିତ ମାନକୁ ଜୁହାର କରବାର୍ କଥା। ଆମର୍ନୁ ସାନ୍ ଥିଲେ ହେଲେ ସେମାନେ ପଣ୍ଡିତ ନାଁ ଥି ହିଁ ବଡ଼। ଆଉ ଯେତ୍କି ପଣ୍ଡିତ ମାନେ ଦେଖୁଛ, ହେଟା ଭଲ୍ କଥା ଏ କି ଖରାପ୍ କି କହେବ, ତୁମେ ଆମର୍ନୁ ବହୁତ ସାନ୍ ଥନ, ଲେକିନ୍ ତୁମର୍ ନାଁଟା ଯଦି ପଣ୍ଡିତ ଥି ହେଇଗଲା ନା, ବେଲେ ସେଟା ଆମର୍ନୁ ବହୁତ ବଡ଼୍ ହେଇଗଲନ। ଆମେ ମାନେ ବୋଲି ନାଇଁ, ଆମର୍ ହେନୁ ଆଈ ମାନେ ହେଲେ ଥିଲେ, ଦୁଇ ତିନିଟା ଆଈ ଆମର୍ ପଡ଼ାର, ବେଲେ ହେମାନେ ହେଲେ ଜୁହାର କଲେ, କାଏଁ ପଣ୍ଡିତର ନାଁ ହିଁ ପୁରା ବଡ଼୍। ଆମେ ତ ମହାପ୍ରଭୁକେ ନାଇଁ ଦେଖବାର୍ ନା, ତାକର୍ ଜରିଆ ଥି ଆମେ ପୂଜା କରି ପାରୁଛୁଁ, ବେଲେ ହେଟା ହିଁ ଆମର୍ ଲାଗି ମହାପ୍ରଭୁ ଲେଖେ, ବେଲେ ହେଥିର୍ ଲାଗି ପୂଜା କରସୁଁ। ଆଉ ଇଟା, ହଁ, ତାହାକୁ ହେଲେ ପୂଜା କରସୁଁ। ଆଜ୍ ତ ତାହାକୁ ହେଲେ ପୂଜା କରି କରି।